ନମସ୍କାର, ସମସ୍ତଙ୍କୁ ସ୍ୱାଗତ ପୁଣି ଗୋଟେ ନୂଆ କ୍ଲାସରେ। ତ ଆପଣମାନେ ଜାଣିଛନ୍, ଆଜି ହଉଛେ ଆମର ରିଜନିଂର 2 ନମ୍ବର କ୍ଲାସ, ଆଉ ଆମେ ପଢୁଥିନୁ କୋଡିଂ ଡିକୋଡିଂ। କୋଡିଂ ଡିକୋଡିଂର ଆମେ କେତେଟା ନମ୍ବର କରିଥିନୁ, ତାପରେ ଆଜି ଆମେ ଦେଖମା ଟୋଟାଲ ପ୍ୟାଟର୍ନ। ଦେଖ, ମୁଇଁ କହିଦଉଛେ, କୋଡିଂ ଡିକୋଡିଂ କିଛି ନାଇସେ। ଯଦି ତମେ ପ୍ୟାଟର୍ନକେ ବୁଝିଗଲ, ତାହେଲେ ପ୍ରତ୍ୟେକ ନମ୍ବରକେ ଆସାନୀ ସେ କରିପାରବ। ଯେନ୍ତା କି ପହଲା ପ୍ୟାଟର୍ନ ଦେଖ, ମୁଇଁ ଦେଖ ଛଅଟା କ୍ୱାର୍ଟର ନେଇଛେ, ତଲେ ଛଅଟା ଅଛେ, ଏନ୍ତା ପ୍ରକାର ଏଖା ତମକେ ଦେଇଥିବା, କେନ୍ତି +1 ଦେଇଥିବା, ହେଲା। ଏନ୍ତା ଗୁଟେ ପ୍ୟାଟର୍ନ ତମର ପହଲା ପ୍ୟାଟର୍ନ ନମ୍ବର ହଉଛେ 1 ଇଟା, ହେଲା। ତମର +1 କରିପାରେ ସବୁ ଜାଗାତି, ହେଲା। ଏନ୍ତା କରି +1, +1 କରିପାରେ। ମନେକର ଏଇ ଜାଗାତି A, B, C, D, E, F ଲେଖା ହେଇଛେ। ତ ଏଇ ଜାଗାରେ କାଣା ଲେଖିଥିବା ସେ B, C, D, E, F, G। Just example, ଆମେ ଏଇଟା ପରେ ନମ୍ବର ବି କର୍ମା, ବୁଝିଲା? ତ କେତେ ବଢିଛେ ପ୍ୟାଟର୍ନରେ? +1, +1 ସବୁ ଜାଗାତି ବଢିଛେ। ଇ ଜାଗାତି -1 ବି କରିପାରେ, ଇଣ୍ଟୁ 1 ବି କରିପାରେ, ହେଲା, ଇଣ୍ଟୁ 2 ବି କରିପାରେ, +2 ବି କରିପାରେ। ତ କିଛି ବି ପ୍ୟାଟର୍ନ କରିପାରେ, ମାନେ ସିରିୟଲି ଡିକ୍ରିଜ ଆଉ ସିରିୟଲି ଇନକ୍ରିଜ ହିସାବେ ପହଲା ପ୍ୟାଟର୍ନକେ ଆମେ ଫଲୋ କର୍ମା। ତ ଯେତେବେଲେ ବି କ୍ୱେଶ୍ଚିନ୍ ଆସବା, ତମର ମାଇଣ୍ଡରେ ଆସବାର ଅଛେ ଯେ ପ୍ୟାଟର୍ନଟେ ଏନ୍ତା ଥିସି ବୋଲିକରି ତମେ ଜାନି ପାରବାର କଥା। ଯେ କାଁ ହଉଛେ, ଆୟ ତ +1 କରିଥିବା, +2 କରିଥିବା, +3 କରିଥିବା, +4 କରିଥିବା, କିମ୍ବା ଇଣ୍ଟୁ 1 କରିଥିବା, ଇଣ୍ଟୁ 2 କରିଥିବା, ଇଣ୍ଟୁ 3 କରିଥିବା, କିମ୍ବା -1, -2, -3 କରିଥିବା। ବୁଝି ହଉଛେ ଏତ୍କି? ତ ପ୍ୟାଟର୍ନ 1 ତ ତମର ଗଲା। ପ୍ୟାଟର୍ନ 2 କେନ୍ତା? ପ୍ୟାଟର୍ନ 2 ହଉଛେ କ୍ରସ୍, ମାନେ ସେ ଗୁଟେ ସହିତ ଆଉ ଗୁଟେକେ କ୍ରସ୍ କରବା। ମୁଇଁ ଦେଖ ଗୁଟେ ପ୍ୟାଟର୍ନ କରିଦେଇଛେ ଏଇଟା, ଇଟାର ସହିତ ଏଇଟା, ମାନେ ଦୁଇ ଦୁଇଟା ପ୍ୟାଟର୍ନକେ ସେ ଫଲୋ କରବା, ଦୁଇ ଦୁଇଟା। ଯଦି ଛଅଟା ଅଛେ ବୋଇଲେ ତମେ ଦୁଇ ଦୁଇଟାରେ ଭାଗ କରିଦେବ, ଆଠଟା ଅଛେ ବୋଇଲେ ବି କାଁ ହଉଛେ, ଦୁଇ ଦୁଇଟାରେ ଭାଗ କରିଦେବ। ପ୍ରତ୍ୟେକ ଜିନିଷକେ ଦୁଇ ଦୁଇଟାରେ ତମେ କାଁ କରବ, ଭାଗ କରିଦେବ। ଏଇଟା ହଉଛେ ସେକେଣ୍ଡ ପ୍ୟାଟର୍ନ, ଯେନ୍ ଜାଗାତେ ସେ ଦୁଇଟାକେ କାଁ ହଉଛେ, ଅପୋଜିଟଲି କାଁ କରସି, ପ୍ୟାଟର୍ନକେ କ୍ରସ୍ କରିଥିସି। କାଁ କରିଥିସି? କ୍ରସ୍ କରିଥିସି। ମନେକର ଇନେ A ଆଉ B ଅଛି, ଇନେ B ଆଉ A କରିଥିବା, ବୁଝିଲା? ଇନେ C ଆଉ D ଅଛି, ତ ଇନେ କାଁ ହଉଛେ, D ଆଉ C କରିଥିବା। ଇନେ E ଆଉ F ଅଛି, ତ ଇନେ କାଁ କରିଥିବା? F ଆଉ E କରିଥିବା। ତମକେ ଇ ପ୍ୟାଟର୍ନ ବି ସୋର୍ କରବାର ଅଛେ ଯେ ପ୍ରକୃତରେ ସେକେଣ୍ଡ ପ୍ୟାଟର୍ନ କାଣା କହୁଛେ, ମାନେ ଦୁଇ ଦୁଇଟା କ୍ୱାର୍ଟର କିମ୍ବା ତିନି ତିନିଟା କ୍ୱାର୍ଟର ଛାଡ଼ି କରି କାଁ କରସି, ସେ କ୍ରସ୍ କରସି। 2 ନମ୍ବର ପ୍ୟାଟର୍ନ ସମସ୍ତେ ବୁଝି ପାରଲ କେଁ? ଯଦି ବୁଝି ପାରଲ, 3 ନମ୍ବର ଦେଖ। ଇଟା ଯେନ୍ତା ଥିଲା, ଇଟା ବି ସେନ୍ତା କ୍ରସ୍, କିନ୍ତୁ ଇ ଜାଗାରେ କାଁ ହେସି, ମାନେ ଇଟା ଇଟାର ସହିତ କ୍ରସ୍ କରବା, ଇଟା ଇଟାର ସହିତ କ୍ରସ୍ କରବା, ମଝିଟା ଯେନ୍ତା କି ସେନ୍ତା ରଖିଦେସି। ଇ ପ୍ୟାଟର୍ନ ହଉଛେ ଏଇଟା। ବୁଝି ହଉଛେ ଏତ୍କି? ମନେକର ତମକେ କୁହାଯିବା A, B, C, ତ ଏଇ ଜାଗାତି କାଁ କରବା? C ଲେଖିଦେବା, ଇନେ B ଲେଖିଦେବା, ଆରେ A କରିଦେବା। ମାନେ କାଁ ହଉଛେ, C ଟା ଇନେକେ ପଲେଇ ଆସଲା, A ଟା ଇନେ ଗଲା, ଆଉ B ଟା ମଝିଟା ମଝି ରହିଗଲା। ଇ ପ୍ରକାର ପ୍ୟାଟର୍ନ ବି ତମର ପରୀକ୍ଷାରେ ଆଏସି। ବୁଝି ହଉଛେ? 4 ନମ୍ବର ପ୍ୟାଟର୍ନ, ଯେନ୍ଟା କି ପ୍ରତ୍ୟେକ ପହଲାଟା ଲାଷ୍ଟକେ, ଲାଷ୍ଟର ପହଲାକେ, ସବୁ ଜିନିଷ କାଁ ହଉଛେ, ତାର କ୍ରସ୍ ସେକ୍ସନ ହିସାବେ ସେ କାଁ ହଉଛେ, କ୍ରସ୍ କରିଥିସି। A, B, C, D, E ଆଉ F ଥିବା। ଏଇଟା କେନକେ ଯାଇଛେ ତମକେ? ଇ ଜାଗାତି A ହେଇଯିବା, ମାନେ ଉଲ୍ଟିଆ ହେଇଯିବା। ଏଇଟା ସବୁ କାଁ ହଉଛେ, ଅପୋଜିଟଲି ତମର ପଲେଇ ଆସବା। A, E, D, ଏନ୍ତା ପ୍ରକାର ସବୁ କାଁ ହଉଛେ, ତମରଟା ଆସବା। ମାନେ ପ୍ୟାଟର୍ନଟା ବୁଝି ପାରଲ? ଆୟ ତ ତମର 1 ନମ୍ବର ପ୍ୟାଟର୍ନ ଫଲୋ କରବା, 2 ନମ୍ବର ପ୍ୟାଟର୍ନ ଫଲୋ କରିପାରେ, କିମ୍ବା 3 ନମ୍ବର ପ୍ୟାଟର୍ନ ଫଲୋ କରିପାରେ, କିମ୍ବା 4 ନମ୍ବର ପ୍ୟାଟର୍ନ ଫଲୋ କରିପାରେ। ଯେତେବେଲେ ବି କୋଡିଂ ଡିକୋଡିଂର କ୍ୱେଶ୍ଚିନ୍ ଆସବା, ତମକେ ଇ ଚାରଟା ପ୍ୟାଟର୍ନ ମାଇଣ୍ଡରେ ରଖବାର ଅଛି, ଯାର ଦ୍ୱାରା କି ତମେ କରିପାରବ। କ୍ୱେଶ୍ଚିନ୍‌କେ ପହଲା ଦେଖବ ଆଉ ଚେକ୍ କରବ ଯେ ସେ କେନ୍ ପ୍ୟାଟର୍ନକେ ଫଲୋ କରୁଛେ। ଦେଖବ ପହଲାଟା ଫଲୋ କରୁଛେ କେ ନାଇଁ, ତାହେଲେ 2 ନମ୍ବର ପ୍ୟାଟର୍ନକେ ଆସବ। 2 ନମ୍ବରଟା ଫଲୋ କରୁଛେ କେ ନାଇଁ, 3 ନମ୍ବରକେ ଆସବ। 3 ନମ୍ବର ଫଲୋ ଯଦି ନାଇଁ କରବା, 4 ନମ୍ବରକେ ଆସବ। କେନ୍ଟା ହେଇପାରେ ତମକେ ମାଇଣ୍ଡରେ ରଖବାର ଅଛେ, ଅଟୋମେଟିକାଲି ତମର କାଁ ହଉଛେ, କ୍ୱେଶ୍ଚିନ୍‌ଟା ସଲଭ ହେଇଯିବା। ବୁଝି ହଉଛେ? ତ ଦେଖ, ଆମେ ଇଟାକେ ନେଇକରି କେତେଟା କ୍ୱେଶ୍ଚିନ୍ ବର୍ତ୍ତମାନ କରମା। EMPTY, ଇଟାକେ ଲେଖା ହେଇଛେ NFOZU। ମନେ ରଖ, ଯେତେବେଲେ ବି କୋଡିଂ ଡିକୋଡିଂର ପ୍ରଶ୍ନ କରୁଛ, ଯାହା ଦେଇଥିବା ତମେ ସେଟାକେ ଏକ୍ଜାକ୍ଟଲି ଲେଖିଦେବ। EMPTY। ଆଉ ଯାହା ଇନେ ଦେଇଛେ ରିଲେସନ, ତାକେ ତଲେ ଲେଖବ NFOZU। ହେଲା? ତ ଏତ୍କି ଲେଖଲା ପରେ ତାପରେ ପ୍ୟାଟର୍ନକେ ସୋ କରବ ଯେ ଇନେ କାଣା ହେଇପାରେ। ଦେଖ, E F M N O P T U Y Z, ହେଲା? ତ ଇଟା କେନ୍ତା ହଉଛେ ତମେ ଦେଖ, M ପରେ N cross section ହେଇଯିବା, E ପରେ F, ତାପରେ କାଁ ହଉଛେ, P ର ଇଟା -1 ହେଇଛେ, ହେଲା? O P ଯେନ୍ତା ହେସି, P ର -1 ହେଇଛେ ଇଟା। ତାପରେ ଇଟା କାଁ ହଉଛେ, T ପରେ U, ତାପରେ Y ପରେ Z। ସବୁ କାଁ ହଉଛେ, +1 ହେଇକରି ତମର କାଁ ହଉଛେ, ହେଇଛେ, ଖାଲି ମଝିଟା ତମର -1 କରିଛେ। ତ କାଣା ହେଇଯିବା? NFOZU, ହେଲା? NFOZU ଏନ୍ତା ଅଛେ। ତାପରେ ତମକେ ପଚରେଛେ KITES, ଇଟାକେ ଲେଖମା K ITES। ତ କାଣା ହେଇଥିଲା? ଇଟାକେ କାଁ ହଉଛେ, -1 କରିଥିଲା ତଲେ, ହେଲା। T ର ତଲେ ଯଦି କର୍ମା -1 ବୋଇଲେ କାଁ ହଉଛେ? S, ବୁଝିଲା? ତାପରେ I ର ଇନେ ହେଇଯିବା J, K ର ହେଇଯିବା ଇନେ L, S ର ହେଇଯିବା ଇନେ T, ଆର୍ E ର ହେଇଯିବା ଇନେ M। ସବୁ କାଁ ହଉଛେ, +1 ରେ କାଁ ହଉଛେ, କ୍ରସ୍ କରିଛେ। ବୁଝି ପାରଲ ଏତ୍କି? ତ ଆନ୍ସର କାଣା ହେଇଯିବାର କଥା? J, ଏଟା କାଣା ହେଇଛେ? ଆନ୍ସର କାଣା ହେଇଯିବା କଥା? OLSTF, OLSTF। ତ ଇ ପ୍ରକାର ଭାବରେ କାଁ ହଉଛେ, କ୍ରସ୍ ର କୋଡିଂଟା କରାଯାଇସି। ଆଉ ବିଭିନ୍ନ ପ୍ରକାର ଏକ୍ସାମ୍ପଲ ଅଛେ, ଆଉ ଗୁଟେ ଏକ୍ସାମ୍ପଲ ଦେଖମା, ତମେ ଭଲ ଭାବରେ ବୁଝି ପାରବ। ଲେଖା ହେଇଛେ BOUND, ଯଦି ସେଟାକେ ଲେଖା ଯାଇଛେ OBTDN, ତାହେଲେ CODES କେ କାଣା ଲେଖାଯିବା? ମୁଇଁ ତମକେ କହିନି, ପହଲା ପ୍ରୋସେସ କାଣା ହଉଛେ, ଯାହା ଲେଖା ହେଇଛେ ଲେଖିଦେବ, BOUND, ହେଲା। କାଣା ଲେଖା ହେଇଛେ? OBTDN। ଆମକେ ଲେଖଲା ବେଲକେ ଏକା ମାଇଣ୍ଡରେ ଆସିଯିବା ଯେ ପ୍ରକୃତରେ ଉପରେ ଯେନ୍ ଯେନ୍ ଆଲଫାବେଟଟା ଅଛେ, ତଲେ ବି ସେ ସେ ଆଲଫାବେଟଟା ଅଛେ, ଅଛେ କି ନି? ତ ଦେଖ, ଇନେ ଜଣା ପଡୁଛେ କ୍ରସ୍, ଏନ୍ତା କରିଦେଇ ପାରବ। ତାପରେ ଇ ଦୁଇଟା କାଁ ହଉଛେ, କ୍ରସ୍ ହେଇଗଲା, U ଟା T ହେଇଯାଇଛେ, ମାନେ କାଁ ହଉଛେ, -1 ହେଇଛେ, U ରୁ T କେ ଆସବାର୍ ଲାଗି କାଁ ହେଇଛେ? -1 ହେଇଛେ। ତ ଇଟା ଗୁଟେ ପ୍ୟାଟର୍ନ ତମେ ବୁଝି ପାରଲ। ଇ ପ୍ୟାଟର୍ନ ଯଦି ବୁଝି ପାରଲ, ତାହେଲେ ଇଟା ଆରାମସେ କରି ପାରବ। କାଣା ଲେଖା ହେଇଛେ? CODES। କାଁ କରା ହେଇଛେ? ଦୁଇଟା କ୍ରସ୍ କରା ହେଇଛେ ତମକେ, ହେଲା। ତ ଏନ୍ତା ଏନ୍ତା କରିଦେବ। O କେ O, ଇନେ C କେ C, D ରୁ ଇନେ କେ ତଲେ କେ -1 ହେଇଗଲେ କାଣା ହେବା? C ଲେଖିଦେବ। ତାପରେ ଇନେ କାଣା ହେବା? ଇନେ କେ ପଲେଇ ଆଇବା, S ଆଉ ଇନେ E ହେଇଯିବା। ତ ଆନ୍ସର କାଣା ହେଇଗଲା? OCCSE, OCCSE ତମର ଆନ୍ସରଟା ହେଇଗଲା। ବୁଝି ହଉଛେ? ଆଉ କେତେଟା ଇମ୍ପୋର୍ଟାଣ୍ଟ କ୍ୱେଶ୍ଚନ ଆମେ ପ୍ରାକ୍ଟିସ କର୍ମା, ତାର ସହିତ ମୁଇଁ ଆପଣମାନକେ କେତେଟା ହୋମୱାର୍କ ଦେମି, ଯେନ୍ଟା କି ଆପଣମାନେ କମେଣ୍ଟ ବକ୍ସରେ କରିବେ। ତ ଦେଖ, A ର କୋଡ 1 ଦେଇଛେ, ANT ର କୋଡ ଦେଇଛେ 35, ତ PAT ର କ୍ୱେଶ୍ଚନ ପଚରିଛେ। ତ ଇଟା ହଉଛେ ନମ୍ବର କୋଡିଂ। ନମ୍ବର କୋଡିଂ କେନ୍ତା ସଲଭ କର୍ମା? ଦେଖ, ତମକେ A ର ମାନେ 1 ଦେଇଛେ, ତମେ ବି ଜାନଛ A ର ମାନେ 1 ଏଖା, ANT ହଉଛେ 35। ତ ଆମକେ ଜାନବାର ଅଛେ ANT କେନ୍ତା କରି 35 ହେଲା। ପହଲା କଥା ଦେଖ, ANT, A ର କୋଡ କେତେ ହଉଛେ? 1। N ର କେତେ ହେସି? 14। T ର ହଉଛେ 20। ତ ଇଟା ତ ଆମେ ନମ୍ବର ଆମେ ମନେ ରଖିଛୁଁ। 14, 1 15 ଆର୍ 20 କେତେ ହେଇଯାଉଛେ? 35 ହଉଛେ। ସାଟିସ୍ଫାଏ କରୁଛେ କି 35? ୟେସ୍। ତ ଆମକେ PAT କେ ତାକେ ନମ୍ବର ଲେଖି ଦେଇକରି ଯୋଗ କରିଦେବାର ଅଛି। P କେତେ? 16। A କେତେ? 1। T କେତେ? 20। 20 ଆର୍ 16 କେତେ? 36। ଆଉ 1 37। ଆନ୍ସର ହେଇଯିବା 37। ବୁଝିଲା? ଏନ୍ତା ପ୍ରକାର ତମେ କରିପାରବ। 2 ନମ୍ବର ଦେଇଛେ କ୍ୱେଶ୍ଚନ ଦେଖ, M is equal to 13, MAT ର ମାନେ ହଉଛେ 34 ଲେଖିଛେ। ତ ଆମେ ଦେଖମା, M ର ମାନେ ହଉଛେ 13, A ର ମାନେ ହଉଛେ 1, T ର ମାନେ ହଉଛେ 20। ମିଶେ ଦେଖବ, 3 1 4, 2 1 3, 34, ସାଟିସ୍ଫାଏ କରୁଛେ? ୟେସ୍। ତ ୱାକ୍ସ ର ମାନେ ବି ସେନ୍ତା କରବ, W କେତେ ହେସି? 23 ହେଇଯାଏସି। A ର କେତେ? 1। X କେତେ? 24। ତ ମିଶେଇ ଦେବ, 3 1 4, 4 8, 2 2 4। ଆନ୍ସର କେତେ ହେଇଯିବା ଇନେ? 48 ହେଇଯିବା। ତ 3 ନମ୍ବର କ୍ୱେଶ୍ଚନ ଦେଇଛେ, A ର ମାନେ 1, N ର ମାନେ 56, CAT ର ମାନେ ପଚରିଛେ। ଆଉ ଗୁଟେ କରିଦଉଛେ ଦେଖ, AND, AND, N ର ମାନେ କେତେ ଦେଇଛେ ତମକେ? 56 ଦେଇଛେ। କେତେ ଦେଇଛେ? 56। ତ ଆମେ ଦେଖମା, A ର ମାନେ ହଉଛେ 1, N ର ହଉଛେ 14, D ର ହଉଛେ 4। ପହଲା ମିଶାମା, 14 4 18, 1 19, 56 ନାଇଁ ବାହାରି, କେନ୍ତା କର୍ମା? 56 ଅଛେ, ତ କେନ୍ତା କର୍ମା ଏଟାକେ? ତ ଗୁଣନ କରି ଦେଖବ। ତାପରେ 14 ଏକେ 14, 14 4 56, ସାଟିସ୍ଫାଏ କଲା। ତ CAT କେ ବି ତମେ କାଁ କରବା ଅଛି? ଗୁଣନ କରିଦେବା ଅଛି। CAT, CAT ମତଲବ କାଣା? 3, 1 ଆଉ 20। 20 ଏକେ 20, 30, 60, ଆନ୍ସର ହେଇଯିବା 60। ଇ ପ୍ରକାର ଭାବରେ ତମେ ନମ୍ବର କୋଡିଂ କେ କରିପାରବ। ତମର ଲାଗି ଗୁଟେ ମୁଁ ହୋମୱାର୍କ ଆନିଛେ, ତମେ କହବାର ଅଛେ କମେଣ୍ଟ ବକ୍ସରେ, P is equal ଯଦି 16 ହୁଏ, PUT is equal to 6720 ହୁଏ, ତାହେଲେ P ର ମାନେ କେତେ ହେବା? ଇ କ୍ୱେଶ୍ଚିନ୍ କରବ। ତାର ସହିତ ଆଉ ଗୁଟେ ନମ୍ବର ଅଛେ, N is equal to 14 ହୁଏ, NOT is equal to 4200 ହୁଏ, ତାହେଲେ NAME, name ର କୋଡ୍ କାଣା ହେବା? ଆପଣମାନକେ ଯଦି ଭଲ ଲାଗଲା, ନିଶ୍ଚିତ ଭାବରେ କମେଣ୍ଟ କରବେ। ତାର ସହିତ କହେବେ ଯେ କେନ୍ ଚାପ୍ଟର ଆପଣମାନେ ରିଜନିଂ ର ପଢ଼ବାର୍ ଲାଗି ଚାହୁଁଛନ୍, କେନ୍ଟା ତମକେ ଟଫ୍ ଲାଗୁଛେ, ଯେନ୍ଟା କି ଆମେ ଆସାନ ଭାଷାରେ, ଆମର ସମ୍ବଲପୁରୀ ଭାଷାରେ ବୁଝି ପାରମା। ତ ମୁଇଁ ଚେଷ୍ଟା କରମି ରିଜନିଂ ର ଯେତେ ବି ଚାପ୍ଟର ଅଛେ, ପ୍ରତ୍ୟେକ ଭିଡିଓ କେ ମୁଇଁ ଅପଲୋଡ କରବାର୍ ଲାଗି। ଆଉ ଗୁଟେ ଭଲ୍ କମେଣ୍ଟ ଦେଇଦେବେ, ଚ୍ୟାନେଲ କେ ସବସ୍କ୍ରାଇବ କରିଦେବେ ଆଉ ଲାଇକ୍ କରିଦେବେ। ଧନ୍ୟବାଦ।